ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆଉ ଆମେ ବାହାରି ଗଲିନ ପିଠା ଖୁଆଇ ଯିବାର ଲାଗି। ତ ଦେଖୁନ୍, ରେଡ଼ି ହେଇଛେଁ, ସମ୍ବଲପୁରୀ ଶାଢ଼ୀ ପିନ୍ଧିଛେଁ। ତ ସମସ୍ତେ ତେରେଞ୍ଜାଟା ମିଶିକି ସମସ୍ତେ ଯିମୁ ଆଜି ପିଠା ଖୁଆଇ। ତ ଟିକରାପଡ଼ା ଯିମୁ। ତ ଭିଡ଼ିଓ କଣ୍ଟିନ୍ୟୁ କରବେ ଫ୍ରେଣ୍ଡ। ଆଉ ଆପଣଙ୍କୁ ବହୁତ ଦିନ ହେଲା ମୁଇଁ ଭିଡ଼ିଓ ନାଇଁ ଦେଇ ପାରବାର୍, କାଏଁ ହେଲା ଯେ ମୋର୍ ବାପା ଆଇଛନ୍, ତ ହେଥିରେ ମୁଇଁ ଭିଡ଼ିଓ ଦେଇ ନାଇଁ ପାରବାର୍। ବହୁତ ଲେଟ୍‌କେ ଭିଡ଼ିଓ ଗଲେ ବି ଫେର୍ ବି ଆପଣମାନେ ସବୁ ଭିଡ଼ିଓ ମୋର୍ ଦେଖିପାରବେ, ଯେନ୍ ଯେନ୍ଟା ମୁଇଁ ବ୍ଲଗ୍ ବନେଇଛେଁ ସବୁ କିଛି ଦେଖିବେ। ତ ବ୍ଲଗ୍ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଫାଟି ଯାଉଛେ, ଫାଟି ଯାଉଛେ। ତ ଫ୍ରେଣ୍ଡ ଦେଖୁନ୍, ଗାଡ଼ି ଆସିଗଲାନ, ଆମେ ସମସ୍ତେ ବସଲୁ ଆଉ ଇହାଦେ ବାହାରଲୁନ। ତ ହାଟପଦା ଆଡ଼ୁ କରି ଆମେ ଯିମୁ, ପାଖେ 8 କିଲୋମିଟର ପାଖାପାଖି ହେଇଯିବା, 8 କି 9 ହେବା ହେନ୍ତା। ତ ଦେଖୁନ୍, ଆମେ ପହଞ୍ଚି ବି ଗଲୁନ। ବାଟେ ଭିଡ଼ିଓ ନାଇଁ ବନେଇନ। ସମସ୍ତେ ମିଶିକିରି ନାସ୍ତା କରୁଥିଲୁ। ତ ନାସ୍ତାରେ ଦେଇଥିଲେ ବିରି ବରା, ସିଙ୍ଗଡ଼ା, ମିଠା, ମିକ୍ସଚର, କଦେଲ ଏନ୍ତା ଦେଇଥିଲେ। ସମସ୍ତେ ମିଶିକିରି ଏଟା ଖାଉଥିଲୁ। ତ ସବୁ ନାନୀମାନଙ୍କ ସାଙ୍ଗେ ଗଲେ ବହୁତ ବଢ଼ିଆ ଲାଗ୍ସି, ମତେ ତ ବହୁତ ପସନ୍ଦ ଲାଗ୍ସି। ସମସ୍ତେ ବହୁତ ମଜା କରସୁଁ ବି, ବହୁତ ଜାଗା ବୁଲିସୁଁ ବି। ଦେଖିବେ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। 11 ବାଜି ଯାଏସି। ପଇସା ପକେଇ ଛୁଆର କରସି, 250 ଟଙ୍କା ପକଉଛୁ। ଯା ଦେଖି ଯା, ମୁଗୁଲି ଦେଖି ଯା। ତ ଇଟା ଆମେ କିନି ଘରେ ମଡ଼ା ପିଠା ଇଟା ନାଇଁ ବନେଇ, ସେନ୍‌କେ ଯାଇକିରି ଇଟା ମଡ଼ା ପିଠା ବନଉଥିଲୁ। ତ ଯତ୍ନୀ ଘାଟଲେ ନାନୀ ଆଉ ମଡ଼ା ବନାଲୁ। ତ ନଡ଼ିଆ ପୋର୍ ଦେଇକିରି ନଡ଼ିଆ ତାର୍ ମାନେ ବନଉଛୁ ମଡ଼ା ପିଠା। ତ ପିଠା ଖୁଆଇ ଯଦି ଆଇବ, ପିଠା ନାଇଁ ବନାବ ବୋଇଲେ କେଁ ମଜା ପାଇବ? ତ ପିଠା ଏକା ଖୁଆସନ୍ ପିଠା ଖୁଆକେ, ତ ହେଥିଲାଗି ଆମେ ପିଠା ବନେଇଥିଲୁ। ଆଉ ମିଠା ମୁଠି ଇଟା ମାନେ ଯେନ୍ ଯେ ବହୁତ ଜିନିଷ୍ ନେଇଥିଲୁ, ସେଟା ସବୁ ଭିଡ଼ିଓରେ ଦେଖିବେ ସବୁ କିଛି। ଆଉ କେନ୍ କେନ୍ ଜାଗା ବୁଲନୁ କାଣା ସବୁ କିଛି ଦେଖାମୁ। ବହୁତ ବଢ଼ିଆ ଲାଗଲା, ବହୁତ ଏନ୍ଜୟ ହେଇଥିଲା। ତ ଭିଡ଼ିଓରେ ସମସ୍ତଙ୍କର ତାର୍ ମାନେ ପସନ୍ଦ ଲାଗବା ବ୍ଲଗ୍‌ଟା ଆଜିରଟା। ଯଦି ଭଲ ଲାଗେ, ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବୋଇଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବୋଇଲେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ସେୟାର କରିନେବେ। ତ ଚାଲୁନ୍ ଫେର୍ ଦେଖୁନ୍। ମୋର୍ ହେତ୍କି ନାଇଁ ହୁଏ ନା ତମର୍ ପିଠା। ଲାଲ୍ କରବ, ଭଲ୍ ହେସି। କେନ୍ତା କେନ୍ତା କରସନ୍ ଗୋ? ବସ, ବସ, କିଛି ନାଇଁ। ବସବ ତ ଖାଲି। ତାର୍ ନାଇଁ କରବେ ଯେ। ଚାରି ଅଲଗା କର୍ମା ରେ। ଏନୁ କଲେ ସିନା ହେବା। ହଁ, ଏନ୍ତା ଏନ୍ତା ଠିକ୍ ହେଇଥିବା ରେ, ଏନ୍ତେ ଭଲ ହେବା ଲିସାର ମା। ଯେ ଟିକେ ନାଇଁ କରନ୍ କାଇଁ? ଏନ୍ତା ଏନ୍ତେ ଭଲ ହଉଛେ। କ୍ଲିୟର ହଉଛେ, ଇଆଡୁ ନାଇଁ ହେବା। ଇଆଡୁ ଲାଇଟ୍ ପଶୁଛେ। ଆର୍ ଜାଗା ବି ନାଇଁ ନା, ଇଆଡୁ ଫଟୋ ଘିଚବାର୍ ଲାଗି ଭଲ। ହେ ଆଡୁ ଠିକ୍ ହେବା, ଫଟୋ ଘିଚି ହେବା। ଗୁଟେ ଇଆଡୁ କରିନେ ଯେନ୍ ମାନଟା ଯେ କରବ। ଆଉ ତାର ଇଆଡୁ ସବୁ ଫଟୋ ହେବା ଲାଗି ଇଆଡୁ କରବ। ତ ଫ୍ରେଣ୍ଡ, ତାହେରୁ ଏଟା ସବୁ ପିଠା ପୁଠି କରି ସାଇଲୁ, ଆଉ ତାହେରୁ ଭାଞ୍ଜିକେ ବସ ବଏଲୁ, ଦୀପ ଦୁପା ଜଲେଇକରି ପିଠା ଖୁଆ ଆରମ୍ଭ କରବେ ବନାନି। ତ ତାହେରୁ ସମସ୍ତେ ଏନ୍ତା ଲାଗି ଲାଗି କରି ସମସ୍ତେ କର୍ମୁ, ପିଠା ଖୁଆମୁ। ତ ଗୋଦ୍ ଭରେଇ ଯେନ୍ଟା କହେସନ୍, ଆମେ ପିଠା ଖୁଆ ବୋଲସୁଁ। ତ ହେନ୍ତା କରି ଏକା ପିଠା ଖୁଆ ତାର୍ ମାନେ କରସନ୍। ଆଉ ଆମେ କିନି ଆଗରୁ ଯିବାର କଥା, ଲେଟ୍‌କେ ଆମେ ଗଲୁ। ତ ନିନିର କିନି ପୁରା ଟାଇମ୍ ହେଇଯାଇଥିଲାନ, ତାର୍ ମାନେ ପିଠା ଖୁଆ ଟାଇମ୍ ହେଇଯାଇଥିଲାନ, ଆର୍ ଆମେ ଲେଟ୍‌କେ ଯାଇଥିଲୁ। ତ ହେନ୍ତା ଘରେ ପ୍ରୋବ୍ଲେମ୍ ଚାଲିଥିସି ବେଲେ ଯାଇ ନାଇଁ ହୁଏ। ତ ଦେଖୁନ୍, ନାନୀ ଖୁଆବି ପିଠା ଭାଞ୍ଜି ଘରକୁ। ତ ଇମାନେ ବି ନିକେ ଆମର୍ ଆଡ଼ର ନା। ତ ଆମର ମୋର୍ ମା ଘର୍ ପାଖେ ତାକର୍ ଗାଁ ପୁରା। ତ ସେମାନେ ଏତେ ଦୂର ଆଇଛନ୍, ଏତେ ଦୂରକେ। ତ ଇମାନେ ଇନୁ ନାଇଁ ରହନ୍, ବାହାରେ ରହେସନ୍। ଆଉ ଏଇଟା ପିଠା ଖୁଆ, ତାର୍ ମାନେ ତାକର୍ ପ୍ରେଗନେନ୍ସି ଟାଇମ୍ ଲାଗି ତାପରେ ବାହାରେ ବାବୁ କାମ କରସନ୍ ବେଲେ ନିକେ ସେମାନେ ସେନୁ ରହେସନ୍। ତ ଦେଖୁନ୍, ଏଇଟା ପିଠା ଖୁଅଉଛନ୍, ପିଠା ଆଉ ପିଠା ବି ଟିକେ ଖୁଆଲେ ଆଉ ତାକର୍ କୋଲେ ନିକେ ଯେନ୍ଟା କି କାନି ପନନ ସବୁ ଯେନ୍ ଯେନ୍ଟା ନେଇଥିସନ୍ ନିକେ ଫଲମୂଲ ଟିକେ ଏଇଟା ଦେସନ୍। ତ ଗୋଦ୍ ଭରେଇ ଯେନ୍ତା କରସନ୍, ଆମେ ହେନ୍ତା କରସୁଁ। ତ ଆହୁରି ବହୁତ ବଢ଼ିଆ କରୁଥିବେ, ଲେକିନ୍ ଆମେ ଯେତ୍କି ଜାନିଛୁ ବୋଲୁନ୍ ତ ହେତେ କରସୁଁ। ତ ଚାଲୁନ୍ ଫେର୍ ଦେଖୁନ୍। ହେ ବାଟୁ ଗଲେ ମୁହଁ ଦିଶବା ବୋଲଛେ। ଦେଖ ତ, ଅଟକ ତ, ହେ ବାଟୁ ଯିମି। ହେ ବାଟୁ ଗଲେ ମୁହଁ ଦିଶବା, ହେ ବାଟୁ ଗଲେ ମୁହଁ ଦିଶବା। ନାଇଁ, ଖରାରେ କାଁ ହେବା? ଏ ବର୍ଷା, ଫୋନ୍ ଧର ଆମର। ତାକର ପୁଅ ଝିଅ ହେଲେ ମଡ଼ା ମଡ଼ା ଗାଲ ହେବା। ଟିକେ ବାଜି ଦିଅ। ତାକର ପୁଅ ଝିଅ ହେଲେ ମଡ଼ା ମଡ଼ା ଗାଲ। କମ୍ ହିରୋଇନ୍ ଅଛୁଁ କାଁ ଗୋ? ହିରୋଇନ୍ ମାନେ ମଜା ହଁ, ଟିକେ ମେହନତ ହେଇନି। ଆରେ, ଗୁଟେ ରସି ଦେଇଛି ଆଉ। ଅନ୍ଧାର ହେଇଛି, କ୍ଲିୟର ଦିଶୁଛି। ମୋର ମେଜ୍ ଥିବ। ସାବୁନ ଦିନ ଦାଦା, ଲାଜ। ଏ ବର୍ଷା, ପର୍ଦାକେ ଟିକେ ଧରବା। ବାବୁ କାଇଁ ଗଲା ରେ? ଲିପି ମା ବାଟ ଦେଖୁଛନ୍। ବାଟ ଦେଖୁଛନ୍। ବାଟ ଦେଖୁଛନ୍। ନାଇଁ ଆବାର୍, କେତେବେଲୁ ସେ କହିତେ ଲାଗିବ। କେନ୍କେ ପରେ। ଖେଳି କିନି ସେଟା ବଡ଼ା ବୋଲୁଛି। ହେଲା ନା। ହେଲା ନା। ସୁଟ୍ ନା କର, ବନ୍ଦ କର। ଏ ଆରେ, ଏନି। ଚିନି ଲାଗିছে କି ନି ଗୋ? ଲାଗିଛି, ଲାଗିଛି। ହେଲା କେ? ଫଟୋ ଘିଚେ ଠିଆ ହବ। ଦେଖୁଛି ତୁମେ। ଏ କେନ୍ତା ଲାତ ମାରୁଛି ପଛଆଡୁ, ଦେଖୁଛ କାଁ ଏଇଟା? ଖାଇ। ଏଟା ମାରଲେ ନା। ଏଟା ପୋଡ଼ି ଦଉଛନ୍ ମତେ। ତ ଫ୍ରେଣ୍ଡ, ଆମର୍ ପିଠା ଖୁଆ ସବୁ ସରଲା। ତ ତେହେରୁ ଆମେ ଖାଇବାର୍ ଲାଗି ଆସିଥିଲୁ ନ। ଯେନ୍ କାମର୍ ଲାଗି ଯାଇଥିବ ସେ କାମ୍ ଯଦି ନାଇଁ ସରିଲେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ତ ଖ ଖ ଆଉ ତେହେରୁ ପଛେ କରବ ବୋଲି କହିଲେ ଯେ ଆମେ ନାଇଁ ଖାଉଁ, ଆଉ ପହଲା ପିଠା ଖୁଆଟା ସବୁ ସରୁ, ଆଉ ତେହେରୁ ଯାଇକି ଆମେ ଖାନା ପିନା କର୍ମୁ ବଏଲୁ। ତ ନାସ୍ତା ତ ହେନ୍ତେ ଖାଇଥିଲୁ, ଆମେ 10-11 ବଜେ ପହଞ୍ଚିଥିଲୁ, ସେନୁ ନାସ୍ତା କରିଥିଲୁ, ଆଉ ସାଙ୍ଗେ ସାଙ୍ଗେ ବି ଭୋକ୍ ବି ନାଇଁ କରେ। ତ ଆମେ ଏଇଟା କିନି 2 ଉପରେ ହେଇଥିଲା, ତେହେରୁ ଖାନା ପିନା କରିଥିଲୁ। ତ ଖାନା ପିନା ବହୁତ ବଢ଼ିଆ ଦେଇଥିଲେ। ଆଉ ଦେଖୁନ୍, ଆମେ ସମସ୍ତେ ମିଶିକିରି ଇନୁ ଖାଉଛୁଁ, ଆଉ ତାକର୍ ଘରର୍ ଲୋକକେ ଖାଇବ ଆମର ସାଙ୍ଗେ ଯିଏ ହେଲେ ବେଲୁ ଯେ ନା ଆସିଲେ। ତ ଗାଁ ଜିତଲା ଲୋକ ଆଗ ଦେସନ୍, ଯେନ୍ତା କଲେ ବି ସମସ୍ତେ, ଆମେ ମାନେ ବି ତ ହେନ୍ତା କରସୁଁ। ନା ବା, ଉଲ୍ଟିଆ ହଉଛେ କି ନି, ଏନ୍ତା ମୁଇଁ ଜାନ୍ଲି ତୁମର ବ୍ୟାକ୍ କରି। କରବା। ପାନି ଦେଲେ ଯେ କେନ୍ ଆଡ଼େ ବୋଲେ। ତ ଆମର୍ ଖାନା ପିନା ସରଲା ଆଉ ଆମେ ବାହାରି ଗଲୁ ତାକର୍ ଗାଁର ମନ୍ଦିର୍ ମାନେ ଦେଖବାର୍ ଲାଗି। ତ ଏଇଟା ଆମେ ଜଗନ୍ନାଥ ମନ୍ଦିର୍ ଦେଖବାର୍ ଲାଗି ପଲେଇଥିଲୁ ସମସ୍ତେ। ଗେଟ୍ ତ କପା ହେଇଥିଲା, ଆଉ ଆମେ ସବୁ ଆଇଁଷା ଖାଇଥିଲୁ ବେଲେ କିନି ଭିତରକେ ନାଇଁ ଯାଇ ବାହାରେ ଜଷ୍ଟ ଥାଇକିରି ଦେଖିଥିଲୁ। ତ ମନ୍ଦିର୍ ଗେଟ୍ କପା ହେଇଥିଲା, ଆଇଁଷା ନାଇଁ ଖାଇଥିଲେ, ତାର୍ ମାନେ କହୁଥିଲେ ଗେଟ୍ ଖୁଲେ ବୋଲିଥିଲା, ଭିତରେ ଦେଖିଥିଲା ବୋଲି କହୁଥିଲେ। ତ ଦେଖୁନ୍, ମନ୍ଦିରଟା ବହୁତ ବଢ଼ିଆ ବନେଇଥିଲେ, ବହୁତ ଭଲ ଦିଶୁଥିଲା ବି। ତ ଆମେ ଇନୁ ବସିକରି ଗୁଡ଼ା ଫଟୋ ହେଲୁ। ତ ସମସ୍ତେ ନାନୀ ମାନେ ଆମେ ଯାହା ଯାହା ଯାଇଥିଲୁ ନାଇଁ, ସେ ବାବୁ ସମସ୍ତଙ୍କୁ ତାର୍ ମାନେ ଫଟୋ କରାଲି। ଆଉ ଦେଖୁନ୍, ବହୁତ ବଢ଼ିଆ ହେଇଛେ ମନ୍ଦିର। ତ ଇନୁ ବି ତିନି ମହାପ୍ରଭୁ ଅଛନ୍ ପରେ। ତ ମୁଇଁ ତ ବି କେଭେ ନୁହେଁ ଦେଖେ, ଯେବେ ବି ଆସିଛେ ଏନ୍ତା କବାଟ ଖପା ହେଇଥିଲା। ହଁ ରେ, ଯୋଉ ପଳେଇ ଯାଇଥିଲୁ ନା ଇଆଡ଼େ ଶିବ ମନ୍ଦିର ଆଡ଼େ ବୁଲି। ତ ଶିବ ମନ୍ଦିର ନ କିନି ବହୁତ ମଜା ଲାଗଲା, ବହୁତ ମଜା ଲାଗଲା ଇନୁ। ଏତେ ହସି ହସି ପୁରା ଗଡ଼ି ଗଲୁ ଯେ କିନି। ଗୁଟେ ବନ୍ଧକେ ଯାଇଥିଲୁ ବୁଲି, ସେନୁ ଫଟୋ ଫଟୋ ଟିକେ ହେଲୁ ବେଲେ ନାଇଁ ସେ ବନ୍ଧେ କାଣା ଥିଲେ ବି ଦେବତା ଧରିଛେ ବୋଲବୁ ଯେନ୍ତା ଆମେ ହସୁଥିଲୁ ସମସ୍ତେ, ବହୁତ ହସୁଥିଲୁ। ଆର୍ ଇନୁ ଇ ଫଟୋକେ ଦେଖିଲେ କି ସମସ୍ତେ ପୁରା ଡରି, ଫଟୋ ଉଠାବ ବେଲେ କିନି ନିଜର ମୁହଁ ବହୁତ କମ୍ ଦିଶୁଥିଲା। ଚଣ୍ଡୀ ମନ୍ଦିର ଯେନ୍ ଫଟୋଟେ କଟା ହେଇଛେ, ତ ଇ ଲୋକର ମୁହଁ ପୁରା କମ୍ ଦିଶୁଥିଲା, ଫଟୋ ପୁରା ଦେଁ କରୁଥିଲା, ଦେଖବାର୍ ଲାଗି ପୁରା ଭୟଙ୍କର ଲାଗୁଥିଲା। ତ ଚଣ୍ଡୀ ମନ୍ଦିର ମାନଙ୍କର ଫଟୋ ମାନଙ୍କୁ ଦେଖିଲେ ସତେ ମତେ ବି ଡର ଲାଗ୍ସି। ତ ଆମର ବାବୁକେ ଯେତେବେଳେ ଘରକେ ଆସିଲି ଆଉ ପହଞ୍ଚିଲି ଆଉ ଫଟୋ ମାନେ ଦେଖାଲି କିନି, ଯଦି ଇ ଫଟୋଟା ଦେଖିଲେ ନି, ଯେ କଥା ବି ନାଇଁ କହବାର୍ ଥିଲା କି ସେ ସାଙ୍ଗେ ସାଙ୍ଗେ ମାନସି। ତ ଚଣ୍ଡୀ ମହାପ୍ରଭୁ ଦେଖରେ ବାହାରିଲେ ନ, ବଇନେ ବେଲେ କିନି ସେ ତରସର କିନି ସାଙ୍ଗେ ସାଙ୍ଗେ ସବୁ କାମ କରସି ଆମର ସାନ ବାବୁ ଯେନ୍ ଅଛେ। ତ ଭିଡିଓରେ ଦେଖିଛନ୍ ବି ଆମର ସାନ ବାବୁକେ। ତ ଦେଖୁନ୍, ତାକର ବାବୁ ମାନଙ୍କୁ ଟିକେ ଟିକେ ଫଟୋ ଫୁଟା କରୁଥିଲେ। ତ ଭୁର୍ଷ ବାବା ଉପରେ ଛୁଆମାନଙ୍କୁ ବସେଇକିରି ମସ୍ତ ଫଟୋ ଉଠଉଥିଲେ। ତ ଆର ପ୍ରଣବ ତ ଯାଇଥିଲେ ସ୍କୁଲ, ତାକର ଥିଲା ପଢ଼ା ଚାଲୁଥିଲା ବେଲେ ତାହାକୁ ନେଇ ପରୀକ୍ଷା ଚାଲୁଥିଲା ବୋଲୁନ୍ ତ। ଆଉ ଜାଗା ବି ନାଇଁ ହୁଏ, ସମସ୍ତେ ଯଦି ଯିମୁ ବେଲେ ହେଥିର୍ ଲାଗି ଛୁଆମାନଙ୍କୁ ଆମେ କେହି ନାଇଁ ନେଇ। ଆଉ ଏଇଟା ଛୋଟ ଛୋଟ ଛୁଆ ତାକର ଘରେ ଯାଇଥିଲେ, ଆମର ମାନଙ୍କର ଘାରିକର ଛୁଆମାନେ ନାଇଁ ଯାଇ। ତ ଆମର ଇନୁ ତାର୍ ମାନେ ସଲା ଶିବ ମନ୍ଦିର ବୁଲି, ତ ଶିବ ମନ୍ଦିର ଆଡ଼କେ ବି ଆମେ ନାଇଁ ଯାଇ, ସବୁ ଭିତର ଆଡ଼କେ ନାଇଁ ଢୁକୁ ବେଲନୁ, ଜାନି ଜାନିକି ଖାନା ପିନା କରିକିରି ଭିତରକେ ନାଇଁ ଢୁକବାର କଥା, ବାହାରେ ବାହାରେ ଦେଖନୁ। ଏଇଟା ଦେଖୁନ୍, ଗୁଟେ ବନକେ ଆମେ ବୁଲି ଯାଇଥିନୁ, ଆଉ ଇନୁ କିନି ବହୁତେ ପୁରା ପଦମ ଫୁଲ ଥିଲା। ଆଉ ଗୁରୁବାର, ବୁଧବାର ଦିନ ଯାଇଥିନୁ ବେଲେ ନାଇକେ ଗୁରୁବାର କରବାର୍ ଲାଗି ଆମେ ତାର୍ ମାନେ ପଦମ ଫୁଲ ଦେଖୁଥିନୁ, ପଦମ। ତ ଫ୍ରେଣ୍ଡ, ନାନୀ ମାନେ ଆପଣମାନଙ୍କୁ ସମସ୍ତେ ପୁରା ହାଏ କରୁଥିଲେ। ତ ଇନୁ କିନି ଭଏସ ଓଭର ଇଥିର୍ ଲାଗି ଦେନି କି ମ୍ୟୁଟ୍ କରିନେଇଛେଁ, ଯେନ୍ଟା ରିଅଲ ଭଏସ ଥିଲା। ତ ଛୁଆମାନେ ରଡ଼ା କିଲ୍ଲା କରୁଥିଲେ ବେଲେ ହେଥିର୍ ଲାଗି ନାଇକେ ଭଏସ ଓଭର ଟିକେ ଦେନେସି ବେନି। ତ ସମସ୍ତେ ହାଏ କରୁଛନ୍ ଆପଣମାନଙ୍କୁ। ତ ସମସ୍ତେ ନାନୀ ମାନେ। ହାଏ। ହାଏ କର, ବାଏ କରିଦେ, ବାଏ କରିଦେ, ଦିଦିକେ ବାଏ କରିଦେ। ଚାଉଲ ବରା ଛାନି ନେମି, ଆଉ ଦେମି। ଗୋଲମରିଚ ଦେଖ ବନା କେତେ ହେଇଛି। ଫଟୋ ଘିଚୁ। ଓ, ଭିଡିଓ। ଫୁସ୍କୁଡ଼ ସମର ଭିଡିଓ ବନା କରିଥିଲା, ବଢ଼ିଆ ଲାଗିଥିଲା ନାଇଁ? ଏ ଫୁସ୍କୁଡ଼ ମାନେ ରେ କାଜି। କି ବେଲେ ଗୋଟେ ଫେର୍ ମଞ୍ଜିରେ? କେନ୍ ହେଇଥିଲା? ବାବୁ, ନେ ଯା। ବାବୁ, ଇଆଡ଼େ। ନିଜେ ହେନ୍ତା ଖାଲି ବେଲା ତ ଫ୍ରେଣ୍ଡ, ଆମେ ଗୁଟେ ବନ୍ଧକେ ବୁଲି ଗଲୁ, ତ ସେନ ଗୁଟେ ଫଟୋ ଫୁଟା ଟିକେ ହେଲୁ, ବଢ଼ିଆ ପଦମ ଫୁଲ୍ ଲାଗିନଥିଲେ, ସମସ୍ତେ ଫଟୋ ହେଲୁ। ଆଉ ତାହିରୁ ଫେର୍ ପଳେଇ ଆସିଲୁ, ଆଉ ଗୁଟେ ଜାଗା ଗଲୁ, ସେନୁ ଦୁଇଟା ବନ୍ଧ ଥିଲା, ଯେନ୍ଟା କି ଆପଣମାନେ ଦୁଇ ନମ୍ବର ଥର ଦେଖିଲେ ଦୁଇଟା ବନ୍ଧ ଅଛେ। ଆହୁରି ଆଉ ଗୁଟେ ଥରେ ତାକର ଘର ସେ ଭଞ୍ଜାର ବିହା ବେଲେ ଯାଇଥିଲୁ, ଆଉ ଗୁଟେ ବନ୍ଧ ସିଆଡ଼େ ଅଛେ, ବଡ଼ ବଡ଼ ବନ୍ଧ ଅଛେ, ଆଉ ସେନୁ ବହୁତଟେ ପଦମ ଫୁଲ୍ ଇନୁ କେନ୍ତା ଯେ ଫୁଟୁଛେ। ତ ତାହିରୁ ଆମେ ସମସ୍ତେ ପଲେଇଥିଲୁ ନ ଘରକେ। ଘରକେ ଆଇଲା ପରେ ନିକେ ସମସ୍ତଙ୍କୁ ଦେଇଥିଲେ ଚାହା, ଚାହା ପାନି ଟିକେ ପିଇଲୁ। ଆଉ ତା ଘରେ ଦେଖିଲେ ତ କେତେଟେ ପୁରା ପାରା। ତ ତାହିରୁ ଆମେ ଘରକେ ପଲେଇ ଯାଇଥିଲୁ ନ ଗାଡ଼ିରେ ବସିକରି। ତ ଆଜିର ବ୍ଲଗ୍ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ ସିଓର କହିବେ। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକି ଟିକେ ସବସ୍କ୍ରାଇବ୍ କରିନେବେ। ତ ଫ୍ରେଣ୍ଡ, ବ୍ଲଗ୍‌ଟାକେ ଇନୁ ଏଣ୍ଡ କର୍ମା, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.